ଫେର୍ ଥରେ 26 ତାରିଖ ଆଜିକା ଫେର୍ ଥରେ ମିଟିଂ ହେଲା। ଆଉ ମତେ ଯେନ୍ ବ୍ୟାନ୍ କରିଥିଲେ, ସେ ବ୍ୟାନ୍ ଟାକେ ହଟାଲେ। ସବୁ ସାର୍ ମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଆଗରୁ ତ ମୋର ମାଇଣ୍ଡ ଟିକେ ଭଲ୍ ନାଇଁ ଥାଏ, ଆଉ ଇହାଦେ ଟିକେ ଭଲ୍ ଲାଗୁଛେ ମତେ। ଆଉ ମୋର ଓପିନିଅନ ଏଇଟା କି ଆଗରୁ ବି ଅଶ୍ଳୀଳ ସଙ୍ଗ ମାନେ ବହୁତ ସାରା ଥିଲା, ବହୁତ ସାରା ଥିଲା। ଆଉ ଆଜ୍ ନା ହେଲେ କାଏଲ୍ ଇ ଷ୍ଟେପ୍ ଟାକୁ ନିଆ ହେବା। ଯେହେତୁ ସାର୍ ମାନେ ଏତ୍କିରି ବଢ଼ିଆ ଷ୍ଟେପ୍ ଟେ ନେଇଛନ୍, ଆଜ୍ ନା ହେଲେ କାଏଲ୍ ଯେହେତୁ ନିଆ ହେବା। ସେଟା ମୋର୍ ନୁ ଷ୍ଟାର୍ଟ ହେଲା, କିଛି ନାଇଁ, ମୋର୍ ନୁ ଷ୍ଟାର୍ଟ ହେଲା। ବାକି ଆଗକେ ଏନ୍ତା ସଙ୍ଗ ମାନେ ଆଉ ନାଇଁ ଆସୁ। ଆମର୍ ଦ୍ୱାରା ଯେତ୍କିରି ହେବା, ଆମେ ଆମର୍ ଇଣ୍ଡଷ୍ଟ୍ରି କେ ଆଉ ଟିକେ ଆଗକେ ନେଇକରି ଯିମା। Hello friends, finally ପୋପା producer association ଅମର ଦାସଙ୍କର ଉପରୁ ବ୍ୟାନ୍ଟା ହଟେଇ ଦେଇଛନ୍। ଆପଣମାନେ ଜାଣିଥିବେ, ଅମର ଦାସଙ୍କର ଗୁଟେ ଗୀତ ଆସିଥିଲା ରେତି ରେତି ସଙ୍ଗ। ସେ ଗୀତକେ ନେଇକରି ପୋପା ପ୍ରଡ୍ୟୁସର ଆସୋସିଏସନ୍ 19 ଅଗଷ୍ଟରେ ଗୁଟେ ମିଟିଂ କରିଥିଲେ। ତ ସେ ମିଟିଂରେ ଅମର ଦାସ ଭାଇକେ ଡକା ଯାଇଥିଲା, କିନ୍ତୁ ଅମର ଦାସ ଭାଇ ସେ ମିଟିଂରେ ଆଟେଣ୍ଡ ନାଇଁ କରିଥି। ତ ତାର୍ ପରେ ପୋପା ପ୍ରଡ୍ୟୁସର ଆସୋସିଏସନ୍ ଡିସିଜନ୍ କରିଥିଲେ କି ଅମର ଦାସକୁ, ଏଲେକ୍ସ, ତାପରେ ଚୁମକି ପାଢ଼ୀଙ୍କୁ ଗୁଟେ ବର୍ଷ ଲାଗି ବ୍ୟାନ୍ କରାଯାଇଥିଲା। ବ୍ୟାନ୍ କଲା ପରେ ଅମର ଦାସ ସୋସିଆଲ ମିଡ଼ିଆରେ ଭୁଲ ବି ମାଗିଥିଲେ ସେ, ଆଗକେ ଏନ୍ତା ଭୁଲ ନାଇଁ ହୁଏ ବୋଲିକରି। ତ ଫ୍ରେଣ୍ଡସ୍ ମାନେ, ଫେର୍ ଥରେ 26 ଅଗଷ୍ଟରେ ପୋପା ପ୍ରଡ୍ୟୁସର ଆସୋସିଏସନ୍ ଦ୍ୱାରା ମିଟିଂ କରାଯାଇଥିଲା, ଯେନ୍ ମିଟିଂରେ କି ଅମର ଦାସ, ଚୁମକି ପାଢ଼ୀ, ଏଲେକ୍ସ ଆଟେଣ୍ଡ କରିଥିଲେ। ତାପରେ ସେନେ ଡିସିଜନ୍ କରାଯାଇଥିଲା କି ଅମର ଦାସଙ୍କର ଉପରୁ, ଏଲେକ୍ସ ଆଉ ଚୁମକି ପାଢ଼ୀଙ୍କର ଉପରୁ ବ୍ୟାନ୍ଟା ହଟା ଯାଇଛେ। ତ ଗୁଟେ ଖୁସିର ଖବର ଏ ଅମର ଦାସ ଫ୍ୟାନ୍ ମାନଙ୍କର ଲାଗି। ତ ଆଗକେ ଏନ୍ତା କିଛି ଡବଲ ମିନିଂ ଗୀତ ନାଇଁ ଆସୁ ବୋଲି ସେମାନେ ବି କହିଛନ୍, ଆଉ ଆଗକେ ବି ସେମାନେ ମାନି ନେଇଛନ୍ କି ଆମେ ଇ ପ୍ରକାର ଡବଲ ମିନିଂ ଗୀତ ଆଗକେ ଆଉ ନାଇଁ କରୁଁ। ତ ଯିଏ ବି କରବା ଫ୍ରେଣ୍ଡସ୍ ମାନେ ଆଗକେ ଡବଲ ମିନିଂ ଗୀତ, ତାର ଉପରେ 1 ବର୍ଷର ବ୍ୟାନ୍ ଲାଗ୍ବା। ତ ଇଟା ସେମାନଙ୍କୁ କହିକରି ବ୍ୟାନ୍ଟା ହଟା ଯାଇଛେ। ଆଉ ସେ ଗୀତ ତ ବର୍ତ୍ତମାନ ବି ସୋସିଆଲ ମିଡ଼ିଆ ପ୍ଲାଟଫର୍ମରେ ଅଛେ, କିନ୍ତୁ ଅମର ଦାସ କହିଛନ୍ କି ଆଗକେ ଇ ଭଳିଆ ଭୁଲ ନାଇଁ ହୁଏ, ଆଗକେ ଆମେ ଡବଲ ମିନିଂ ଟାଇପ୍ର ଗୀତ ନାଇଁ କରୁଁ ବା ଅଶ୍ଳୀଳ ଭିଡ଼ିଓ ବି ନାଇଁ କରୁଁ ବୋଲିକରି ସେମାନେ ମିଟିଂରେ କହିଛନ୍। ଆଉ ପୋପା ପ୍ରଡ୍ୟୁସର ଆସୋସିଏସନ୍ ବି ସେମାନଙ୍କୁ ଯେନ୍ ବ୍ୟାନ୍ କରାଯାଇଥିଲା, ସେ ବ୍ୟାନ୍ଟାକେ ହଟା ଯାଇଛେ। ବର୍ତ୍ତମାନ ଅମର ଦାସ ଗୀତ ଗାଇ ପାରବେ, ଷ୍ଟେଜରେ ବି ପ୍ରୋଗ୍ରାମ କରିପାରବେ। ତ ଫ୍ରେଣ୍ଡସ୍ ମାନେ, ଏଟା ବହୁତ ବଡ଼ ଖୁସିର ଖବର ଏ। ତ ପୋପା ପ୍ରଡ୍ୟୁସର ଆସୋସିଏସନ୍ ବି ସେମାନଙ୍କୁ ଏବେ ବ୍ୟାନ୍ ହଟାଇ ଦେଇଛନ୍। ତ ଆଗକେ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଯିଏ ବି ଏନ୍ତା ଡବଲ ମିନିଂ ଗୀତ କରବା, ତାମାନେ ଅଶ୍ଳୀଳ ଭିଡ଼ିଓ ମାନେ କରବା, ତାହାର ଉପରେ 1 ଇୟର ବ୍ୟାନ୍ ଲାଗ୍ବା, ଇଟା ଡିସିଜନ୍ ନିଆଯାଇଛେ। ତ ଆପଣମାନଙ୍କୁ କେନ୍ତା ଲାଗଲା ପୋପା ପ୍ରଡ୍ୟୁସର ଆସୋସିଏସନ୍ର ଏଇ ଡିସିଜନ୍କେ ନେଇକରି, ଆପଣମାନେ ଆମର କମେଣ୍ଟ ବକ୍ସ ମାଧ୍ୟମରେ ଜଣାଉନ୍। ଆଉ ଆମର ଚ୍ୟାନେଲ୍କେ ବି ଏନ୍ତା ସପୋର୍ଟ କରୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ବହୁତ ସାରା ସେୟାର କରୁନ୍। Thank you.